ହଁ ଦର୍ଶକ ବନ୍ଧୁ, ପହଲା କରି ତ ମା ଦିବ୍ୟ ମାହେଶ୍ୱରୀ ଦେବୀ ଦେବତା ତଥା ଅନେକ ଅନେକ ଦେବୀ ଦେବତାଙ୍କୁ ଆମେ ଅନେକ ଅନେକ ପ୍ରାର୍ଥନା ନିବେଦନ କରୁଛୁଁ। ମା ମାହେଶ୍ୱରୀ ଦେବୀଙ୍କ ଠାରେ ଆମେ ଅନେକ ଅନେକ ମୁଡ଼ିଆ ମାରୁଛୁଁ। ମା ହିଁ ଆମର ସାହା ଭରସା। ତ ସଙ୍ଗେ ସଙ୍ଗେ ଆଜି ଆସୁନ୍ ଦେଖମା ଆମର ସସ୍ମିତା ପ୍ରଧାନ, ତ ସଙ୍ଗେ ସଙ୍ଗେ ଆମର ମିଲି ପାଖେ ଅଛନ୍, କାଣା କାଣା ଆପଣମାନଙ୍କୁ କହେବେ, ଗୀତ୍ ପଦେ ଦି ପଦ୍ ଆପଣଙ୍କୁ ଶୁନାବେ ବୋଲି ମୋର ଆଶା। ଆଉ ଆସୁନ୍ ଦେଖମା ସସ୍ମିତା ମ୍ୟାଡ଼ାମକୁ କାଣା କହୁଛନ୍। ହ୍ୟାଲୋ ଦର୍ଶକ ବନ୍ଧୁ, ମୋର ନମସ୍କାର। ଆଉ ମୁଇଁ ହଉଛେଁ ସସ୍ମିତା ପ୍ରଧାନ, ଆଉ ମୋର୍ ଘର୍ ହଉଛେ ଇଛାପାଲ, ଆର୍ ମୋର୍ ପାର୍ଟି ନାଁ ହଉଛେ ମା ଦିବ୍ୟ ମାହେଶ୍ୱରୀ ଟୁକେଲ୍ ଦଣ୍ଡ ନୃତ୍ୟ। ମୋର୍ ଡିଷ୍ଟ୍ରିକ୍ଟ ହଉଛେ ସମ୍ବଲପୁର। ଦର୍ଶକ ବନ୍ଧୁମାନେ, ଯେନ୍ ଗୀତ ତାର୍ ମାନେ ଭାଇରାଲ୍ ହଉଛେ, ଆମର୍ ବିପିନ ଜାଲ ଆଜ୍ଞାଙ୍କର ଗୀତ ଗୁଟେ ଗାଇକରି ଆପଣମାନଙ୍କୁ ଶୁନାମି ବୋଲି ମୋର୍ ଆଶା ବିଶ୍ୱାସ ଅଛେ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, କମେଣ୍ଟ ସାହାଯ୍ୟରେ ଜଣାବେ ଆଜ୍ଞାମାନେ। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଭଲ୍ ଯଦି ନାଇଁ ଲାଗ୍ବା ବେଲେ, ଭୁଲ୍ ଥିବା ବେଲେ କ୍ଷମା କରବେ। ଆଉ କାଣା କହେମି, ଆଉ ସେ ଗୀତଟା ଆପଣମାନଙ୍କୁ ଗାଇକରି ଶୁନାମି ବୋଲି ମୋର୍ ଆଶା ବିଶ୍ୱାସ। କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ହେ ମୋର୍ ଦୁଃଖୀ ଧନ ବନମାଳୀ, ହେ ମୋର୍ ଦୁଃଖୀ ଧନ ବନମାଳୀ, ତ୍ରେତୟା ଯୁଗରୁ ଭେଟ ନାଇଁ ମୋର୍ ତ ଗଲେନ କେ ମତେ ଭୁଲି। ତ୍ରେତୟା ଯୁଗରୁ ଭେଟ ନାଇଁ ମୋର୍ ତ ଗଲେନ କେ ମତେ ଭୁଲି। ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଆହା ଧୀବର ଧୋଇଲା ପାଦ, ତାଙ୍କର ଧୀବର ଧୋଇଲା ପାଦ। ପୂର୍ବ ଜନ୍ମରୁ କି ପୁଣ୍ୟ କରିଲା ଯେ ପାଇଲା ଏଡ଼େ ସମ୍ପଦ। ପୂର୍ବ ଜନ୍ମରୁ କି ପୁଣ୍ୟ କରିଲା ଯେ ପାଇଲା ଏଡ଼େ ସମ୍ପଦ। ବିପିନ ବୋଲେ କହ ନନ୍ଦର ବଲା ଗୋ, ଇଟା କେନ୍ତା କରି ହେଲା କହ। ବିପିନ ବୋଲେ ଗୋ କହ ନନ୍ଦର ବଲା ଗୋ, ଇଟା କେନ୍ତା କରି ଗୋ ହେଲା। ତ୍ରେତୟା ଯୁଗରୁ ଭେଟ ନାଇଁ ମୋର୍ ତ ଗଲେନ କା ମତେ ଭୁଲି। ତ୍ରେତୟା ଯୁଗରୁ ଭେଟ ନାଇଁ ମୋର୍ ତ ଗଲେନ କା ମତେ ଭୁଲି। ହ୍ୟାଲୋ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ, ଆଉ ଭୁଲ୍ ଥିଲେ କ୍ଷମା କରବେ। ଆଜ୍ଞା, ଯାହା ଜାନିଛୁଁ ଗୁରୁମାନଙ୍କର ଆଶୀର୍ବାଦରୁ। ଗୁରୁମାନଙ୍କର ଆଶୀର୍ବାଦରୁ ଆପଣମାନଙ୍କର ନିକେ ଗୀତ ମୁଇଁ ପହଞ୍ଚେଇଛେଁ। ଭଲ୍ ଲାଗ୍ବା ବେଲେ କମେଣ୍ଟ, ସେୟାର କରବେ ସାର୍ ମାନେ। ଆଉ ଆଉ ଆପଣଙ୍କର ଦଣ୍ଡ ପାର୍ଟି ନାଁ କାଣା ମ୍ୟାଡ଼ାମ୍? ମୋର୍ ଦଣ୍ଡ ପାର୍ଟି ନାଁ ହଉଛେ ମା ଦିବ୍ୟ ମାହେଶ୍ୱରୀ ଟୁକେଲ୍ ଦଣ୍ଡ ନୃତ୍ୟ। ଆଉ ବିପିନ ଜାଲ ଆଜ୍ଞା ତାଙ୍କର୍ ଗୀତଟେ ମୁଇଁ ପହଲା କରି ଇଟା ଗାଇଛେଁ। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, କମେଣ୍ଟ କରବେ ନାଇଁ। କମେଣ୍ଟ କରବାଟା ନାଇଁ ଭୁଲବେ ସାର୍ ମାନେ। ଆମର୍ ମିଲି ମାଡ଼ି କାଁ ବୋଲଛନ୍ ଟିକେ ତାକର୍ ମୁଖରୁ ଶୁନୁ। ହ୍ୟାଲୋ ଦର୍ଶକ ବନ୍ଧୁ, ନମସ୍କାର। ମୋ ନାଁ ମିଲି। ଦିବ୍ୟ ମାହେଶ୍ୱରୀ ଟୁକେଲ୍ ଦଣ୍ଡ ନୃତ୍ୟରେ ମୁଇଁ କୁଟଲା ନାମରେ ଅଭିନୟ କରସିଁ। ଆଉ ଇଟା ଆସିଥିନୁ, ଆମେ ଇଆଡ଼େ ବୁଲି ଆସିଥିନୁ। ମାମୁର୍ ସାଙ୍ଗେ? ଇଟା ମାମୁଁ ଘର ସାଙ୍ଗେ ଇଟା ବୁଲି ଆସିଥିନୁ, ମାମୁଁ ଝିଅ ଆମେ ହେଇକି ଇଟା ବୁଲି ଆସିଥିନୁ। ବେଲେ ଆସନ୍ତୁ ଦେଖମା ସମସ୍ତେ, ବହୁତ ଏନ୍ଜୟ, ଫୁଲ୍ ଏନ୍ଜୟ କର୍ମା। ମସ୍ତି କର୍ମା। ଭଲ୍ ଭଲ୍ କର୍ମା। ଆପଣଙ୍କର ଚ୍ୟାନେଲ୍ ନାଁ ଟିକେ କହିଦଉନ୍ ପବ୍ଲିକ୍ ଆଜ୍ଞା ମାନଙ୍କୁ। ଆପଣମାନଙ୍କୁ ଆଉ ଗୁଟେ କଥା କହେବାର୍ ଲାଗି ମୁଇଁ ଭୁଲି ଯାଇଛେଁ ସାର୍ ମାନେ। ଆଉ ମୋର୍ ଚ୍ୟାନେଲ୍ ନାଁ ହେଲା ସସ୍ମିତା ରାଧା ଅଫିସିଆଲ୍। ଆପଣମାନେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଆଉ ସସ୍ମିତା ରାଧା ଅଫିସିଆଲ୍‌କେ ଲାଲ୍ ବଟନ୍‌କେ ଟିକେ ଠୋଟେ ଦେବେ ଆପଣମାନେ। ଏତ୍କି ଆପଣମାନଙ୍କୁ ମୁଇଁ ଅନୁରୋଧ କରି କହୁଛେଁ। ଆଉ କାଣା କହେମି, ଯେତେ ବି ମୋର୍ ଗୁରୁମାନେ ନୂଆ ନୂଆ ଗୀତମାନେ ଗାଏବେ, ଆମେ ତ ତାର୍ ମାନେ ଗୁରୁମାନଙ୍କର୍ ସାହାରାରେ ହେଇ ଆମେ ଚଲୁଛୁଁ। ତାମାନେ ଯେନ୍ତା ଆମକୁ କଢ଼ାବେ, ତାକର୍ ବାଟେ ହିଁ ଆମେ ହେନ୍ତା ଚାଲୁଛୁଁ। ଆମର୍ ଗୁରୁମାନଙ୍କୁ ବି ମୋର୍ ଯେତେ ବି ମୋର୍ ଯାହା ବି ଗୁରୁ ଅଛନ୍, ତାକର୍ ପାଦେ ତଲେ ବି ମୋର୍ କୋଟି କୋଟି ପ୍ରଣାମ ଶରଣ। ତାକର୍ ଆଶୀର୍ବାଦ ସଦା ସର୍ବଦା ଆମର୍ ଉପରେକେ ଥାଉ ଯେ ଏନ୍ତା କରି ତାକର୍ ଗୀତମାନେ ଗାଇକରି ଆମେ ଆଗକେ ଯାଏସୁଁ। ଆପଣମାନେ ବି ଆଗକେ ନଉନ୍। ଆମେ ବୋଲି ସେ ନୁହେଁ ସେ କଥା ଦର୍ଶକ ବନ୍ଧୁମାନେ, ଆପଣମାନେ ଯଦି ଆମକୁ ଆଗକେ ନେବାର୍ ଲାଗି ଚାହିଁବେ ବେଲେ ତ ଆମେ ଆଗକେ ଯିମୁ। ଆପଣମାନେ ଯଦି ଆଗକେ ନେବାର୍ ଲାଗି ନାଇଁ ଚାହାନ୍ ବେଲେ ଆଉ କାଁ କର୍ମା, ଘରେ ବସି ରହିମୁ। ଦର୍ଶକ ବନ୍ଧୁ, ଏତ୍କି କହୁଛେଁ ଆଉ ମୁଇଁ ରହୁଛେଁ। ନମସ୍କାର। ହେଲା ଦର୍ଶକ ବନ୍ଧୁ, ଆମର୍ ପାର୍ଟିର୍ ନାଁ ହେଲା ମା ଦିବ୍ୟ ମାହେଶ୍ୱରୀ ଟୁକେଲ ଦଣ୍ଡ ନୃତ୍ୟ। ଆମର୍ ଗାଁ ହେଲା ଇଛାପାଲ, ଆମର୍ ପାଖର୍ ସହର ହେଲା ଧମା ସହର ଏବଂ ଆମର୍ ଜିଲ୍ଲା ସମ୍ବଲପୁର। ଆପଣମାନେ ଭୁଲନ୍ତୁ ନାହିଁ, ଏଇ ଦିବ୍ୟ ମାହେଶ୍ୱରୀ ଟୁକେଲ ଦଣ୍ଡକି ଯୋଗାଯୋଗ କରିବା ନମ୍ବର ହେଲା 9777154650ରେ ଆପଣମାନେ ଯୋଗାଯୋଗ କରିପାରିବେ। ନମସ୍କାର।